ଲାଗି ମଙ୍ଗଳ ବିଶ୍ୱାଳ, କଣ୍ଟ୍ରୋଲ ପଣ୍ଡା, ଇଭିନ୍ ମୁଇଁ ତ ଡାଉଟ୍ କରୁଛେଁ ଯେ ଶରତ ପୂଜାରୀ ପାଇଛନ୍ କି ନାଇଁ। ଶରତ ପୂଜାରୀ କାହିଁ? ଅଜିତ ଦାସ, ମିହିର ଦାସ ଆଉ ବିଜୁ ମହାନ୍ତି କାହିଁ? ତ ଶରତ ପୂଜାରୀ ପଶ୍ଚିମ ଓଡ଼ିଶାର ଲୋକ, ଲାଲ ରତ୍ନାକର ସିଂ ପଶ୍ଚିମ ଓଡ଼ିଶାର ଲୋକ, ମଙ୍ଗଳୁ ବିଶ୍ୱାଳ ପଶ୍ଚିମ ଓଡ଼ିଶାର ଲୋକ। ରଙ୍ଗବତୀ ଯଦି ସାରା ବିଶ୍ୱକେ ଯାଇ ପାରଲା, ଭୁକା ବି ସାରା ବିଶ୍ୱକେ ଯାଇଛି। ଆନ୍ତର୍ଜାତିକ ସ୍ତରର ଲୋକ ଇମାନେ, କେନ୍ସି ଗୁଟେ ନିର୍ଦ୍ଦିଷ୍ଟ ଅଞ୍ଚଳରେ ସେମାନଙ୍କୁ ସୀମିତ ନାଇଁ କରାଯାଇପାରେ। ଇ ସ୍ୱାଭିମାନ ଯଦି ରଖମା ବେଲେ ଯାଇକିରି ଆମେ ଗୁଟେ ଭଲ୍ ଭବିଷ୍ୟତ ପିଢ଼ିଟେ ଗଢ଼ି ପାରମା। ବେଶୀ ନାଇଁ କହେ, ମୋର ସୌଭାଗ୍ୟ, ଆମର ସୌଭାଗ୍ୟ, ମଙ୍ଗଳୁ ଆଜ୍ଞାଙ୍କର ନାଟକ ଆମକୁ ଜୀବନ ଦେଇଛେ। ସମ୍ବଲପୁରୀ ନାଟକର ଆତ୍ମା କହିଲେ ଯେ ବିନୋଦ ବାବୁ କହିଛନ୍, ମଙ୍ଗଳୁ ବାବୁ ଗଲେନ, ଏମାନେ ହଉଛନ୍ ସମ୍ବଲପୁରୀ ଡ୍ରାମାର ଆତ୍ମା। ପୋଖୀ, ଖୋଖା, ସୁନ୍ଦର ସାହା, ଏମାନେ ସମ୍ବଲପୁରୀ ନାଟକର ଭିତ୍ତି। ଆଉ ଏଡ଼େ ଜବର ଭିତ୍ତି ଆଏ ଯେ ଆଜି ସମ୍ବଲପୁରୀ ଡ୍ରାମାର ସ୍ଥିତି ଆପଣମାନେ ନିଜେ ଆକଳନ କରିପାରବେ। ମଙ୍ଗଳୁ ଆଜ୍ଞାଙ୍କର କେନ୍ସି ଇଚ୍ଛା ଜିଦ୍ ଥିଲା ଭିତରେ ଅପୂରଣୀୟ ହେଇକି ନାଇଁ। ପାରୁ ପର୍ଯ୍ୟନ୍ତ କରାହେଇଛି, ପାରୁ ପର୍ଯ୍ୟନ୍ତ କରାହେଇଛି। ପଦ୍ମଶ୍ରୀଟା ଆମର ଇଚ୍ଛା, ତାଙ୍କର ଇଚ୍ଛା ନୁହେଁ। ଜାତିର ଇଚ୍ଛା ଥିଲା, ଆମେ ଲେଟ୍ କଲା, ୱେଲ୍ ଲେଟ୍। ନହେଲେ ସେ ପଦ୍ମଶ୍ରୀ କେବେ ତାଙ୍କର ତଳୁ ଉଚ୍ଚାରଣ ନାଇଁ କରେ। ପସ୍ଥୁମସ୍ ପଦ୍ମଶ୍ରୀ ଅଛେ କି ନାଇଁ, ମୋର ଜ୍ଞାନର ବାହାରେ। ଯାହା ବି ହଉ, ସବୁ ସମ୍ବର୍ଦ୍ଧନା, ସବୁ ସମ୍ମାନ, ସବୁଥିର୍ ଊର୍ଦ୍ଧ୍ୱରେ ମଙ୍ଗଳୁ ବାବୁ। ବହୁତ ଉଚ୍ଚା, ଗୋଟେ ଜାତିର ଝଣ୍ଡାକେ ଖୁବ୍ ଉଚ୍ଚାକେ ନେଇକିରି ଉଡ଼ଉଛନ୍ ମଙ୍ଗଳୁ ବାବୁ ଆଜି। ସେ ଯେନ ବି ଥାନ୍, ଶାନ୍ତିରେ ରହୁ, ଆମକୁ ମାର୍ଗ ନିର୍ଦ୍ଦେଶନ।